ଯଦି ଆପଣମାନଙ୍କର ପାଖେ ଯଦି ବାଇକ୍ ଅଛେ କିମ୍ବା କାର୍ ଗାଡ଼ି ଅଛେ, ତ ନିହାତି ଇ ଭିଡ଼ିଓଟା ଆପଣମାନେ ଦେଖବା ନିହାତି ଦରକାର ଏ। କାଁ ଯେ ବାଇକ୍ ଥିଲା ଲୋକମାନଙ୍କର ଏବେ ନୂଆ ନିୟମଟା ସରକାର ଜାରି କରିଛନ୍, ତ ସେଥିଲାଗି ଆପଣଙ୍କ ଟ୍ରାଫିକ୍ ରୁଲ୍ ବିଷୟରେ ଆପଣମାନକେ ଆଜିର ଭିଡ଼ିଓରେ A two Z ଆପଣଙ୍କୁ ସବୁ ବତାବି। ଆପଣମାନେ ସବୁ ଜାଣବା ଦରକାର, ନାଇଁ ହେଲେ ଆପଣମାନେ ଦେଖନ୍ ହଇରାଣ ବି ହେଇଯିବେ। ତ କେତେଟା ଜାଗାରେ ଆପଣକେ ଧ୍ୟାନ ଦେବାକେ ପଡ଼ବା, ଆପଣ ବାଇକ୍ର ଲିମିଟ୍ କେତେ ରହିବା ଦରକାର, କେନ୍ ଆଗେ ଆପଣଙ୍କର ଲାଇସେନ୍ସ ରଦ୍ଦ ହେବା, ତ ତାର୍ ନିୟମ କାନୁନ ଜାଣିଥିବେ ବୋଲେ ଆପଣକେ ଆର୍ କେବେ ବି ଅସୁବିଧା ନାଇଁ ହୁଏ ଆଜ୍ଞା। ତ ସେଥିଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ପତେ ଦେଖନ୍, ଆରାମସେ ଜାଣିପାରବେ, ବୁଝିପାରବେ, ଆର୍ ଆପଣଙ୍କର କାମରେ ଯେତେବେଲେ ବାଇକ୍ ନଉଛନ୍, 100 ଥର କଥା ଭାବବେ ଆର୍ ବାଇକ୍ ଚଲାବେ ଆଜ୍ଞା। ପହେଲା ଆମେ ପେପର ଦେଖନ୍, ନାବାଳକ ନାବାଳିକା ଗାଡ଼ି ଚାଳନା, ଧାରା 199, ମୋଟର ଯାନ ଆଇନ 1988 ଅନୁସାରେ ଆଜ୍ଞା। ମନେ ରଖନ୍, ନାବାଳକ ଅଭିଭାବକ କିମ୍ବା ଚଲାଉଥିବା ଯାନର ପଞ୍ଜୀକୃତ ମାଲିକଙ୍କୁ 25,000 ଟଙ୍କା ଅର୍ଥ ଦଣ୍ଡ କିମ୍ବା 3 ବର୍ଷ କାରାଦଣ୍ଡ। ମନେ ରଖନ୍, ଯଦି ଆପଣଙ୍କର ପୁଅ ହଉ କିମ୍ବା ଝିଅ ହଉ, ତାଙ୍କର ବୟସ ନାଇଁ ହେବା ଆରୁ ସେମାନେ ଯଦି 18 ବର୍ଷ ନାଇଁ ହେବାରୁ ବାଇକ୍ ଯଦି ଚଲଉଛନ୍, ତେବେ ତାହେଲେ ସେମାନକେ 25,000 ଟଙ୍କା ଦଣ୍ଡ ଦିଆଯିବା, ପୁଣି ତାକେ ଫାଇନ୍ ପଡ଼ବା କିମ୍ବା 3 ବର୍ଷର ଜେଲ୍ ହେବା ଆଜ୍ଞା। ସମ୍ପୃକ୍ତ ନାବାଳକ 25 ବର୍ଷ ନ ହେବା ଯାଏଁ ଯାନ ଚଳାଚଳ ପ୍ରମାଣପତ୍ର ମିଳିବ ନାହିଁ। ମନେ ରଖନ୍, ଆପଣ ତ 25, ଆପଣଙ୍କର ଛୁଆ ଯଦି ବାଇକ୍ ନଉଛେ, ଧରା ପଡ଼ଲା ବୋଲେ ତ ତାର୍ 25,000 ଟଙ୍କା ତ ଫାଇନ୍ ଭରବେ। ଆପଣ ଭାବୁଥିବେ ଏଇଟା କୌଣସି ବଡ଼ କଥା ନାଇଁ ସେ ବୋଲି ଭାବୁଥିବେ, ପଇସା ତ ଦେଇଦେମୁ ବୋଲବେ, କିନ୍ତୁ ଆପଣଙ୍କର ଛୁଆର ଭବିଷ୍ୟତଟା ନଷ୍ଟ ହେବା। କେନ୍ତା ନା ଆପଣଙ୍କର ଛୁଆକେ 25 ବର୍ଷ ନାଇଁ ହେବା ପତେ ସେ ଡ୍ରାଇଭିଂ ଲାଇସେନ୍ସଟା କରି ନାଇଁ ପାରେ। ଇ କଥା ଗୁଟେ ବି ଆପଣ ଧ୍ୟାନ ଦେଇଥନ୍। 25,000 ଟଙ୍କା ଏକରେ ଫାଇନ୍ ଭରବେ, ଆର୍ ଫାଇନ୍ ଭରି ସାରଲା ପରେ ଆପଣଙ୍କ ଛୁଆକେ 25 ବର୍ଷ ପତେ ଟୋଟାଲ୍ ଆପଣ ଡ୍ରାଇଭିଂ ଲାଇସେନ୍ସ ନାଇଁ ମିଲେ। ଏ କଥା ଗୁଟେ ବି ମନେ ରଖିଥନ୍। ସମ୍ପୃକ୍ତ ଯାନର ପଞ୍ଜୀକରଣ 1 ବର୍ଷ ଯାଏଁ ରଦ୍ଦ କରାଯିବ। ଆର୍ ଗୁଟେ କଥା ଦେଖନ୍, ଆପଣ ଧରା ପଡ଼ଲା ପରେ ଆପଣ ଛୁଆର ଯାହାକି 25 ବର୍ଷ ଗଲା, 25,000 ଟଙ୍କା ଭରଲେ, ପ୍ଲସ୍ 1 ବର୍ଷ ପତେ ଆପଣଙ୍କର ଯେନ୍ ଗାଡ଼ିର ପଞ୍ଜୀକରଣ ଅଛି, ସେଟା ଡିଲେଟ୍ ହେଇଯିବା, ମାନେ ରଦ୍ଦ କରିଦିଆଯିବା ଆଜ୍ଞା। ନମ୍ବର 2, ଆଉ ଗୁଟେ ଅଛେ ଦେଖନ୍, ଧାରା 147, ମୋଟର ଯାନ ଆଇନ 1998 ଅନୁସାରେ ରାସ୍ତାରେ ଚାଲୁଥିବା ଯାନ ପାଇଁ ବୀମା ଜରୁରୀ। ଯଦି ଆପଣମାନେ ଗାଡ଼ି ରଖିଛନ୍, ଆପଣଙ୍କର ଇନ୍ସୁରାନ୍ସ ନାଇଁ ନା ବୋଲେ ଆପଣକେ କେତେ ଟଙ୍କା ଫାଇନ୍ ମିଲବା? ଫାଇନ୍ ଭରବେ, ଯାହାକି 2000 ଟଙ୍କା ଆପଣମାନେ ଫାଇନ୍ ଭରବେ କିମ୍ବା 3 ମାସ ପତେ ଆପଣକେ କାରାଦଣ୍ଡରେ ଦଣ୍ଡିତ କରାଯିବା ଆଜ୍ଞା। ଇଟେ କଥା ଗୁଟେ ବି ମନେ ରଖିଥନ୍। ତାପରେ ଦ୍ୱିତୀୟ ହଉଛେ, ଦ୍ୱିତୀୟ ବାର ଉଲ୍ଲଂଘନ କଲେ ଆପଣ ପହିଲା ଥର ଯାହାକି ଇନ୍ସୁରାନ୍ସ ଲାଗି ଆପଣ 2000 ଟଙ୍କା ଭରବେ, ନେକ୍ସଟ ଟାଇମ୍ ଯଦି ଧରା ପଡ଼ୁଛନ୍ ତେବେ ତାହେଲେ 4000 ଟଙ୍କା ଆପଣମାନେ ଭରବେ, ନାହେଲେ 3 ମାସ ଜେଲ୍ କିମ୍ବା ଉଭୟ ଦଣ୍ଡର ଏ ଦୁଇଟା ଭିତରୁ ଯେକୌଣସି ଗୁଟେ ଆପଣକେ ହେବା ଆଜ୍ଞା। ତାପରେ ଆଉ ଗୁଟେ ଅଛେ, ଧାର୍ଯ୍ୟ ବେଗଠାରୁ ଅଧିକ ବେଗ ଯାନ ଚଲାଇଲେ ଧାରା 112 ମୋଟର ଯାନ ଆଇନ 1988 ଅନୁସାରେ ହାଲୁକା ଯାନ କ୍ଷେତ୍ରରେ ଆଜ୍ଞା। ମନେ ରଖନ୍, ଜଣେ ଜଣେ ଆଜ୍ଞା ମାନେ ଦେଖନ୍, ଆଜିକାଲି ପିଲାମାନେ ତ ବେଶୀ ଧଙ୍ଗରା ପିଲାମାନେ ଟିକେ ଦେଖିଦେଲେ ରାସ୍ତା ଟିକେ ଛିନା ହେଇଛେ କି କିମ୍ବା ଲୋକର୍ ପାଖେ ଦେଖେଇ ହେବା ଲାଗି ଗାଡ଼ିକେ ପୁରା ଆଁଖ୍ କାନ୍ ଲୁମି କରି ଛାଡ଼ି ଦଉଛନ୍। ବେଶୀ କରି ଇ ବାଇକ୍ ବେଶୀ ସ୍ପିଡ଼ ଚଲଉଛନ୍ ଆମର୍ ଯୁବପିଢ଼ି ମାନେ। ସେଥିର୍ଲାଗି ଆପଣ କେତେ ଭରବେ? 1000 ଟଙ୍କା ଅର୍ଥଦଣ୍ଡ ଭରବେ କିମ୍ବା 2000 ଟଙ୍କା ଯାଏଁ ବଢ଼ିପାରେ। ଆପଣ ବାଇକ୍ ଯଦି ଅଧିକା ସ୍ପିଡ଼ ଚଲଉଛନ୍, ତେବେ ତାହେଲେ ଆଜ୍ଞା ଆପଣ 1000 ଟଙ୍କା କି ନାହେଲେ 2000 ଟଙ୍କା ଭରବେ ଆଜ୍ଞା। ତା ମଧ୍ୟମ ମାଲବାହୀ, ଯାତ୍ରୀବାହୀ ବା ଭାରୀ ଯାନ 2000 ଟଙ୍କାରୁ ଆରମ୍ଭ କରି 4000 ଟଙ୍କା ପଡ଼ବା ଆଜ୍ଞା। ଯଦି ଆପଣ ଗାଡ଼ି ବି ଦେଖମା, ତେବେ ତାହେଲେ ଗାଡ଼ି ଯେନ୍ ମାଲବାହୀ ଗାଡ଼ି କିମ୍ବା ଯାତ୍ରୀବାହୀ ଗାଡ଼ି ବି ଅଧିକ ସ୍ପିଡ଼ ଯାଉଛେ ବୋଲେ ବି ଆପଣ 4000 ଟଙ୍କା ଜାଗାରେ ଫାଇନ୍ ଭରବେ ଆଜ୍ଞା। ତାର ବିପଜ୍ଜନକ ତଥା ବେପରୁଆ ଗାଡ଼ି ଚାଳନା କଲେ ଧାରା 184 ମୋଟର ଯାନ ଆଇନ 1988 ଅନୁସାରେ 5000 ଟଙ୍କା ଆର୍ଥିକ ଦଣ୍ଡ, ଅତି କମରେ 6 ମାସରୁ 1 ବର୍ଷ କାରାଦଣ୍ଡ ଅଛି ଆଜ୍ଞା। ମନେ ରଖନ୍, ବିପଜ୍ଜନକ କିମ୍ବା ବେପରୁଆ। ଆପଣମାନେ ଦେଖିଥିବେ, ରାସ୍ତା କଡ଼ରେ ଗୋଟେ କାର୍ ଗାଡ଼ି ମାନେ ଯାଉଥିବେ କିମ୍ବା ବାଇକ୍ ମାନେ ଦେଖୁଥିବେ, ବିଭିନ୍ନ ପ୍ରକାର ଷ୍ଟାଇଲ୍ କରି କରି ଲୋକକେ ଟିକେ ଦେଖିଦେଲେ ବୋଲେ ଆର୍ ଟିକେ ଟିକେ ମୋଡ଼ି ଦେବେ ଆଜ୍ଞା। ତ ସେ ଜାଗାରେ ଆପଣ କାଣା ହେବା? 5000 ଟଙ୍କା ଆର୍ଥିକ ଦଣ୍ଡ କିମ୍ବା ଅତି କମରେ 6 ମାସରୁ 1 ବର୍ଷ କାରାଦଣ୍ଡ, ଦ୍ୱିତୀୟ ବାର ଉଲ୍ଲଂଘନ ହେଲେ 10,000 ଟଙ୍କା ଯେନ୍ଟାକି ଜାଗାରେ ଆପଣକେ ଫାଇନ୍ ଭରବାକେ ପଡ଼ବା ଆଜ୍ଞା। 3 ନମ୍ବର ରହିଲା ଧାରା 1990(2) ମୋଟର ଯାନ ଆଇନ 1988 ଅନୁସାରେ ସାର୍ବଜନିକ ସ୍ଥାନରେ ବାୟୁ, ଶବ୍ଦ ପ୍ରଦୂଷଣ କଲେ, ନିର୍ଦ୍ଧାରିତ ଶବ୍ଦଠାରୁ ଅଧିକ ହର୍ଣ୍ଣ ବଜାଇଲେ କିମ୍ବା ଦ୍ୱିତୀୟ ହର୍ଣ୍ଣ ବଜାଇଲେ। ମନେ ରଖନ୍, ଜଣେ ଜଣେ ଆଜ୍ଞା ମାନେ ଦେଖନ୍, ଆଜିକାଲି ବାଇକ୍ ମାନେ ରଖିଛନ୍, ଯେନ୍ ବାଇକ୍ ମାନେ କି ଅତ୍ୟାଚାର ସାଉଣ୍ଡ ହଉଛେ, ତାଙ୍କର ହର୍ଣ୍ଣ ଏନ୍ତା ହିସାବେ ଚିପବେ ଯେ ଲୋକକେ ଦେଖଲା ପରେ ଦେଖେଇ ହେବା ଲାଗି। ତ ସେ ଜାଗାରେ ଆପଣକେ କେତେ ଟଙ୍କା ପଡୁଛେ ଫାଇନ୍ ନା, ଆପଣକେ ଏଇ ଜାଗାରେ ବି ଫାଇନ୍ ବି ପଡ଼ବା ଆଜ୍ଞା। ତ ତ ସେ ଜାଗାରେ ବି ଆପଣମାନେ 19 ଅନୁସାରେ ସାର୍ବଜନୀନ ସ୍ଥାନରେ ଯେନ୍ଟାକି ରହୁଛେ, 10,000 ଟଙ୍କା ପତେ ନାହେଲେ 3 ମାସ ପତେ ଆପଣ ଜେଲ୍ ଦଣ୍ଡ ହେବାର ସମ୍ଭାବନା ବହୁତ ଅଛେ। ତ ତେଣୁକରି ଇ ଜିନିଷ ଉପରେ ଆପଣମାନେ ଧ୍ୟାନ ଦିଅନ୍। ଆପଣମାନେ ଜାଣିଥିବେ, ଆମର୍ ଗାଁ ଗହଲି ମନକେ ଜଣେ ଜଣେ ଲୋକ୍ ଅଛନ୍, ଯେନ୍ମାନେ କି ବାଇକ୍ ବୁଲେଟ୍ ମାନେ ରଖୁଛନ୍ ଆଜ୍ଞା। ବୁଲେଟ୍ରେ ଦେଖିଥିବେ, ଲୋକକେ ଦେଖଲା ପରେ ଏନ୍ତା ହିସାବେ ମୁଡ଼ି ଦେବେ ଯେ ପୁରା କାନର୍ ପର୍ଦା ହିଟିଯିବା, ହେନ୍ତା ସାଉଣ୍ଡ କରୁଛନ୍। ସେ ଆଜ୍ଞାମାନେ ବି ଏଥର ସତର୍କ ରହିଛନ୍, ଆପଣକେ ଫାଇନ୍ 10,000 ଟଙ୍କା ପଡ଼ବା ଆଜ୍ଞା। ତ ସେଥିଲାଗି ଆପଣମାନେ ବାଇକ୍ର ଯେନ୍ ସାଉଣ୍ଡ, ଆପଣମାନେ ହରନ୍ ମାନେ ବଜଉଛନ୍, ଟିକେ କେୟାରଫୁଲ୍ରେ ରହନ୍ ସବୁବେଲେ, ଆର୍ ଟ୍ରାଫିକ୍ ରୁଲ୍ ହିସାବେ ଆପଣଙ୍କୁ ଚଲବାକେ ପଡ଼ବା। ଆର୍ ଯେନ୍ ଆଜ୍ଞାମାନେ ଏବେ ପତେ ଅନଲାଇନ୍ ନାଇଁ କରବା, ଯାହାକି ଆପଣଙ୍କର ପଲ୍ୟୁସନ୍ ସାର୍ଟିଫିକେଟ୍ ବି ଆପଣ ଯଦି ନାଇଁ କରବେ ବୋଲେ, ଆପଣଙ୍କୁ ଏଇ ଜାଗାରେ ବି 1000ରୁ 2000 ଟଙ୍କା ଆପଣମାନେ ଫାଇନ୍ ଭରବାକେ ପଡ଼ବା। ତ ନିହାତି ଭାବେ ଆପଣ ପଲ୍ୟୁସନ୍ ସାର୍ଟିଫିକେଟ୍ 70 କି 80 ଟଙ୍କା ଯାହା ପଡ଼ୁଛେ, ଆପଣ ସେ ହିସାବେ ନିକଟସ୍ଥ ଆପଣଙ୍କର RTO ଅଫିସରେ ଯାଇକରି ଆପଣମାନେ ନିହାତି କରିନିଅନ୍। ଆର୍ ଯେନ୍ ଆଜ୍ଞାମାନେ ଡ୍ରାଇଭିଂ ଲାଇସେନ୍ସ ବନାବା ଲାଗି ଚାହୁଁଛନ୍, ନିହାତି ଭାବରେ ଆପଣଙ୍କର CSC centre କିମ୍ବା ଅନଲାଇନ୍ ସେଣ୍ଟର ଯାଇକରି ଆପଣମାନେ ନିହାତି ଭାବରେ ଡ୍ରାଇଭିଂ ଲାଇସେନ୍ସ ବି ବନେଇ ନିଅନ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ। ଭିଡ଼ିଓ ଯଦି ଭଲ ଲାଗିଥିବା, ଚ୍ୟାନେଲକେ ସବସ୍କ୍ରାଇବ୍ କରିଥନ୍, ଟାଇମ୍ ଦେବା ବେଲେ ସାଙ୍ଗସାଥିକେ ବି ସେୟାର କରିଦିଅନ୍, ସେମାନେ ବି ଜାଣିପାରବେ।